ଧର୍ମ ପରିପୂର୍ଣ୍ଣ ହୋଇକରି ଅଛି। କେନ୍ କେନ୍ ଚାରୁ? ସତ୍ୟ, ଶାନ୍ତି, ଦୁଇ, ଦୟା ଏବଂ କ୍ଷମା। ଚାର। ସତ୍ୟ, ଶାନ୍ତି, ଦୟା, କ୍ଷମା। ହଁ। ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛି। ନାଇଁ କାଁ? ହଁ, ହଁ। ହେଲେ ନନୀ ଲୋ, ସମୁଦ୍ର ପାର ହେବା ଲାଗି ଗଲେ ଗୋଟେ ନୌକା ଦରକାର। ନୌକା ବୋଇଲେ? ନୌକା ବୋଲନ୍ତି ଯେ ନାବ କିମ୍ବା ଡଙ୍ଗା। ହଁ, ହଁ। ଜାନିଛ କି ନାଇଁ? ହେଲେ ଏଇ ସଭା ସମୁଦ୍ର ପାରି ହେବା ଲାଗି ଗଲେ ଗୋଟିଏ ନତମସ୍ତକ ଦରକାର ଗୋ ମା। ମୁଁ ନଇଁ ଦେଇକରି ଖାଲି ଏନ୍ତା କରି ଜାନି କରିଛନ୍ତି। ନଇଁ ଦେଲେ ସମୁଦ୍ର ପାର ବୋଲସନ୍। ହେଲେ ଗୋଟେ କଥା, ସେଥିରେ ଆମେ କହୁଛେ, ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଆରେ ଭଜି ନ ପାରିଲେ କଳା ଚନ୍ଦ୍ରମାରେ, ଆର୍ ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ଆର୍ ବାଛି ନେବ କଣ୍ଟା, ରଖିବ ପାଚିଲା, ଆର୍ ଦେବ ଯେ ଦାରୁଣ ଦୁଃଖ। ଆରେ ମୂଢ଼ ଜ୍ଞାନ। ଆର୍ ଥରେ ଭଜ ଗେଲେ ରାଧେ କୃଷ୍ଣ ରେ। ଥରେ ଭଜ ଗେଲେ ରାଧେ କୃଷ୍ଣ ରେ। ଆରେ ପାଗଳା ମନ, ମୋର ପାଗଳା ମନ। ମାମୁଁ ଗୋ, ଯିମା ତାହେଲେ ଗୋ ପିଲା। ଆର୍ ଭଜୁ କି ନା ରାମ ନାମରେ, ଭଜୁ କି ନା ରାମ ନାମ। ମାମୁଁ ଗୋ, ମିଛ ମାୟା ସଂସାର, କେହି ନୁହେଁ କାହାର। ଆସିଛୁ ଯେନ୍ତା ଏକଲା ହେଇକରି, ଗଲା ବେଲେ ବି ହେନ୍ତା ଏକଲା ହେଇକରି ଯିମା। ଯେତେବେଲେ ଏକଲା ହେଇକରି ଯିମା, ମାମୁଁ ଗୋ, ପିନ୍ଧଲା ବସ୍ତ୍ର ଖଣ୍ଡେ ବି ତମକୁ ନାଇଁ ଦେବେ। ଯେତେବେଲେ ପିଣ୍ଡରୁ ପ୍ରାଣ ଛାଡ଼ି ଯାଏ, ନେବେ ଆର୍ ତମକୁ ପୁଡ଼େଇ ଦେବେ। କାଁ ହେଲା କି? କାଁ ମାନେ ବୁଝଛୁ? ପୁଡ଼େଇ ଦେବେ ବେଲା କେତେ ନିଆଁକେ ନି ଡରୁ। ମୁଇଁ ନିଆଁକେ ଡରସି ନା। ନିଆଁକେ ଡରସ କାଁ ହେଲା ଯେ? ଶୀତ ମାସେ ବି ତମକୁ ଚଟ କରୁଛି। ଚଟ କରୁଛେ, ଚଟ କରୁଛି ପୁତା। କାଁ କରବ? କାଁ କରବ? ହଁ। ଯଦି ଆମକୁ ପୁରେ ପୁରା ନି ଦେବ ପୁତା। ଯଦି ଆମକୁ ପୁରେ ଦେବ ବୋଇଲେ, ଯଦି ମରି ଯିମୁ। ହଁ। ଖାଦେ କୁଡ଼ବ ଯେ, କୁଡ଼ବ ଯେ, କୁଡ଼ବ ଯେ, କୁଡ଼ି ଦେବ। ତାପରେ? ତାପରେ ତମର ନିଏ ଛାଟକା କରି ପକେଇ ଦେବ। ଆର୍ କେନ୍ତା କରବ? ତାପରେ ତମର ତାର ଭିତରେ ନିକେ ମଦ ଫେର୍ ଟିକେ ପକାଇ ଦେବ। ତାପରେ ହାତକେ ଆରାମ ସେ ଲାଜ ବି ନାଇଁ ଲାଗେ ବୋଲେ। ସତେ କେଁ? ସେଥିଲାଗି କହୁଛେ ମାମୁଁ ଗୋ, ଆରେ ଆଇଛୁ ଏକେଲା, ଯିବୁ ରେ ଏକେଲା, ଯିବୁ ରେ ବୁଲା କହିଲେ। କଥାର ଅଛି, ସତ୍ କଥା। ପିଲାଟା ଯେନ୍ଟା ପଦ କବି ଲେଖିଛନ୍, ଚାରି ଚକିରି କେହି ନାଇଁ ଯା, ପିନ୍ଧଲା ବସ୍ତ୍ର ତ ଛାଡ଼। ହେଲେ ଆର୍ ଗୁଟେ କଥା କାଣା ଜାନିଛ? ଯାହାକେ କି ହାତ ଧରି କରି ବିବାହ ହେଇଛୁ ଆମେ, ସାତ ଘେରା ଦେଇକରି ବିବାହ ବନ୍ଧନରେ ବାନ୍ଧି ହେଇଛୁ ହୋମନିଆ ପାଖେ। ସେ ମାଇକିନା ବି କିମ୍ବା ସେ ଆମର ପତ୍ନୀ କିମ୍ବା ସେ ସ୍ତ୍ରୀ, ସେ ବି ସାଙ୍ଗେ ନାଇଁ ଯା। ତମେ ଯଦି ମରବ ବୋଲେ ତମେ ଏକଲା ନ ଯିବ, ତମର ମଶାଣି ଜଳବ। ପୁରା ଏକଲା। କାଣା? କେନ୍ତା ଲାଗିବ? ଦେଖ, ହେଲେ ଖରର ନିଜର ପତ୍ନୀ ବି କେନ୍ତା କରବା, ତମେ ଯେନ୍ ଯିବ ଜାନିଛ। କହେମି ତ, ଆର୍ ଘରର ଘରଣୀ ଯେ କାନ୍ଦିବା ମୋର୍ ପିଟି, ଲୋକ ଦେଖଣିଆ କଥା। ଆର୍ ଘରର ଘରଣୀ ଯେ କାନ୍ଦିବା ମୋର୍ ପିଟି, ଲୋକ ଦେଖଣିଆ କଥା। 13 ଦିନ ଗଲେ ଶିକାର ଭାତ ଖାଏବା, ପୂଜବା ନୂଆ ଘଇତା। ସେଥିଲାଗି କଥାରେ ଅଛି ଗୋ ମାମୁଁ, କାଣା ଜାନିଛ? କହେମି ଆସ। ହାତୁ ଗଲା ଲାଖ। ସକାଳ ପାଇଲା ବେଲେ ଦେଖ ବଏଲା। ଏ, ତୁଇ ମତେ ହେନ୍ତା ନି କରବୁ। ମତେ ତୁଇ ହେନ୍ତା ନି କରବୁ। ଏ ମାମୁଁ ଗୋ। ଓ! ସବୁବେଳେ ଗପିଲା, ଫଟି ଫଟି। ସତେ ଗୋ ମାମୁଁ। ହଁ। ହେଲେ ମାମୁଁ ଗୋ, ଗୁଟେ କଥା ଏଇନେ କାଣା ଅଛେ ଯେ ସବୁ ନାରୀ ମାନେ ହେନ୍ତା ନାଇଁ ଥାନ୍। ତ ମା ଭଉଣୀ ମାନେ ଯେତ୍କି ବି ଅଛନ୍, ସମସ୍ତଙ୍କୁ ମୁଇଁ କ୍ଷମା ମାଗୁଛେଁ। କାଏଁଥିର୍ ଲାଗି ବୋଇଲେ ଯାର୍ ଚରିତ୍ର ଖରାପ, ସେ ନାରୀ ଏକା ହେନ୍ତା। କାଁ ହେଲା, ଡିଷ୍ଟର୍ବ କରୁଛ ଆଜ୍ଞା? ଚୁପ୍ ପଡ଼ିକି ସାଇଲେନ୍ସ ରୁହ। ମାମୁଁ ଗୋ, ଯାର୍ ଚରିତ୍ର ଖରାପ ଥିସି, ସେ ନାରୀ ଏକା ହେନ୍ତା ହେସି। ତ ସମସ୍ତଙ୍କୁ, ମା ମାନଙ୍କୁ ମୁଇଁ କ୍ଷମା ମାଗୁଛେଁ, ସମସ୍ତେ ତ ହେନ୍ତା ନାଇଁ ହୁଅନ୍। ହେଲେ ହେସି କେତେ କେତେ ମାନେ ବିଟପି ନାରୀ ମାନେ ଯେନ୍ ମାନେ ଥିସନ୍, ସେଥିଲାଗି କହୁଛେଁ। ଲୋକ୍ ଦେଖାନିଆ ଖାଲି କାନ୍ଦବେ, ଜାନିଛ କି ନି? ହେଲେ ଗୋଟିଏ ପୁରୁଷ ପିଲାର ହୃଦୟ କାନ୍ଦଲେ ଯାଇକରି ତାର ଆଖିରୁ ପାଣି ବାହାରସି। ହ୍ୟାଲୋ, ଆମର ବଂଶ ବ୍ୟବହାର ପଡୁଛେ ଯେ, ଆମର ବଂଶ ବ୍ୟବହାର ପଡୁଛେ, ଯେନ୍ ଦିନ ଆମର ବଂଶ ମରିଯିବା, ତମକୁ ମୁଇଁ I love you, I love you, ଆସବ ଜଲଦି ପଲାବା ବାବୁ। ଏଟା ବିଚାର କରିଛେ, ବିଚାର କରିଛେ, କରବ ବୋଲି କରି। ଏ କନ୍ୟା! ଏ କହ, କେନ୍ତା ବୁଝୁ? ଏ ବିଚାର କରିଛେ, କରବ ବୋଲି କରି ତମକୁ ଫୋନ କରିଥିଲି। ହଏ, ହଏ। ନାଇଁ ଗୋ ବାବୁ, ତାହେଲେ ଯିବେ ନାଇଁ କାଁ? ଆର୍ ଘରର ଘରଣୀ ଯେ କାନ୍ଦିବା ପିଟି, ଦେଖାନିଆ କଥା। 13 ଦିନ ପରେ ଶିକାର ଖାଇବା, ଖୋଜବା ନୂଆ ଘଇତା। ଆରେ ମୂର୍ଖ ଜ୍ଞାନ। ନନୀଲୋ, ମାମୁଁ ଘରକୁ ତ ବୁଝେଇକି କହେଲା, ହେଲେ ଗୁଟେ କଥା କାଣା ଜାନିଛ? ଯେ କଳି ଯୁଗରେ ଭୀମ ଭୋଇ ରୂପରେ କାଁ ହେଲା ଯେ ଜନ୍ମ ହେଲେ, ସେଇ ରାଧା ଦେବୀ ବୋଲି ପଚାରିଥିଲେ, ଗୋଟିଏ ଆଜ୍ଞା ପ୍ରଶ୍ନ କରିଥିଲେ। ତ ସେଇ ପ୍ରଶ୍ନର ଉତ୍ତର ଇହାଦେ ଦେଇଦେମା, ତାପରେ ସମିଆ ହେଲାନ, ଆମେ ଯିମା ଆମର ବାଟେ ମନି।